ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସଭେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ମୁଇଁ ରାନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ channel Mr. and Mrs. Panda Sambalpuri ବ୍ଲଗ୍‌କେ। ତ ଆଜି ମୁଇଁ କାଁ କାଣା ରନ୍ଧା ବଢ଼ା କରୁଛେଁ, ଲଞ୍ଚ ବନାବାର୍ ଅଛେ। ତ ଚାଲୁନ୍ ଦେଖମା। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ନାଇଁ ଭୁଲବେ। ଫ୍ୟାମିଲି, ଫ୍ରେଣ୍ଡ, ରିଲେଟିଭ୍‌କେ ସେୟାର କରବେ। ଆଉ କମେଣ୍ଟ ବକ୍ସରେ ନିଜର୍ ମତାମତ ଦେବେ କି ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ। ତ ଚାଲୁନ୍ ଭିଡ଼ିଓ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, ଦେଖମା ଆଜିର ବ୍ଲଗ୍। आ, आ बोल दे। आ कह दे ତ ବେଟୁ। आ कह दे। आ बोल दे। ପଲେଇ ଯାଉଛେ। ଇହାଦେ ଆମେ ଖେଲୁଛୁଁ ଝୁମଝୁମି। ଖାନା ରେ ବେଟା। ଝୁମ୍ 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 ଝୁମ୍। ଝୁମ୍ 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 ଝୁମ୍। ଧ ଧ ଧ ଧ। ଇଟା କାହାରଟା ଗା? ଇଟା ମୋର୍ ମା ବୁଢ଼ୀଟା କେନ୍ ଯେ ଗା? ମୋର୍ ସୁନା ମାଟା କେନ୍ ଯେ? ନା, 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 ଏଟା ମାମନା। ଜହ ମସଲା ବାଟବାର୍ ପଡ଼େକିନି ମାଂସ ରାନ୍ଧଲେ। ଟିକେ କେନ୍ତା କରି ଭାଙ୍ଗି ଦେଖ। ତାପରେ ଦେଇ ଦେଇଛନ୍ ପିଆଜ୍। ପିଆଜ୍‌କେ ଛୋଟ୍ ଛୋଟ୍ କରି କଟା ହେଇଛେ, ଆଉ ଏଟା ପୁରା ବ୍ରାଉନ୍ ହେବା, ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଏଟାକେ ଭାଜବେ। ତାରପରେ ବାକି ଜିନିଷ୍ ପକାବେ। ତ ପିଆଜ୍‌କେ ହେବାର୍‌କେ ଦେମା। ଇନୁ ଦେଖ, ପନିର୍‌କେ କେନ୍ତା ଭାଜି ଦେଇଛନ୍ ଯେ। ବେଟି ବେଟି ଖାଇ ଦଉଛୁ। ପନିର୍ ଭଲ୍ ଲାଗ୍ସି ନା, ବେଲେ ଟିକେ ଟିକେ ବେଟି ବେଟି ଖାଇ ଦଉଛେ। ଇଆଡ଼େ ବସିଛେ ମୋର୍ ଭାତ୍, ହେବାର୍ ତେଲ୍ ଢାପି ଦଉଁ। ଏଟା ପନିର୍ ନୁ ଦେବାର୍ ଲାଗି ଅଦା, ଲେସୁନ୍ ଆଉ ଶୁଖା ମିର୍ଚା ବଟା। ତ ହେଇଗଲା ଦେଖୁନ୍, ପୁରା ଗୋଲ୍ଡେନ୍ ବ୍ରାଉନ୍। ତାରପରେ ଦେଇଦେଲେ ସେ ବଟାକେ, ଅଦା, ଲେସୁନ୍, ମିର୍ଚା ବଟା ଭଲସେ। ତ ଦେଇ ଦଉଛନ୍ ପାଏନ୍ ଟିକେ ବାଗି। ତାପରେ ଦେଇଦେଲେ ଟମାଟର, ତାପରେ ପାଏନ୍ ଦେବେ। ତାପରେ କାଣା ଦେବ? ଦେଲା ବେଲେ ନା ଦେଖୁନ। ଦେଲା ବେଲେ ଦେଖମା କାଣା କାଣା ଦଉଛନ୍ ଯେ। ଥାଲି ଗୁଟେ ଢାପି ଦେଲେ ତ ଇ ମସଲା ଆଉ ଟମାଟର ହେବାର୍‌କେ ଦେମା, ତାପରେ ଦେଖମା କେତେ ଦୂର୍ ଗଲା ଯେ। ଟମାଟର ବିଲିଗଲା। ଟମାଟର ଜଲଦି ବିଲି ଯାସି ନା, ବେଲେ ଟମାଟର ବିଲି ଗଲା। ଦେଖୁନ୍, ତାଇ ହାତ ବିଲେଇ ଦଉଛନ୍ ଟିକେ କଣକାନୁ। ପନିର୍ ନୁ ଦେବାର୍ ଲାଗି ଇନୁ ମସଲା ବାହାର କରାହେଇଛେ। ହଲ୍ଦି, ମିର୍ଚା ଗୁଣ୍ଡ, ସାହି ପନିର୍ ମସଲା, ପନିର୍ ମସଲା, ଆଉ ମିଟ୍ ମସଲା ଆଉ ଚିକେନ୍ ମସଲା ବି ଦିଆହେଇଛେ। ଧନିଆ ପାଉଡର ଟିକେ ଦିଆହେଇଛେ ଆଉ ଜିରା ପାଉଡର ଦିଆହେଇଛେ ଆଉ ଟିକେ ବାଗିର୍ କଲର୍ ଆସ୍ବା ବୋଲିକିରି ଫୁଡ୍ କଲର୍ ଦିଆହେଇଛେ। ତ ଦେଖୁନ୍, ମସଲା ଦେଇଦେଲି। ମସଲା ବି ଭଲସେ କଷମା ହେଇଚିନି। ମସଲା ଯେତ୍କି କଷଲେ, ତୁନ୍‌ର ଟେଷ୍ଟ ହେତେ ଭଲ୍ ଆଏସି। ଆଉ ତାର୍ କଲର୍ ଦେଖୁନ୍, କେନ୍ତା ମସ୍ତ ଆଇଛେ। ତାପରେ ପନିର୍ ଦେଇଦେଲେ ଆଉ ତାପରେ ପେନ୍ ଦେଇଦେଲେ। ପନିର୍‌କେ ଫୁଟବାର୍ ଲାଗି ଟିକେ ଦେମା, ଆଉ ପନିର୍ ଫୁଟିଗଲେ ଇଥୁ ଟେଷ୍ଟ ହିସାବେ ନୁନ୍ ଦେଇଦେମା। ଆଉ ପନିର୍‌କେ ଟିକେ ଫୁଟବାର୍‌କେ ଦେମା। ହେଇଗଲା ପନିର୍ ତରକାରୀ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଯେ। ଦେଖମା ଖାଇକରି ତାର୍ ଟେଷ୍ଟ କେନ୍ତା ଅଛି ଯେ। ରେଡି ହେଇଗଲା। ଇହାଦେ ବନ୍ଦ କରିଦେମା ଗ୍ୟାସ୍‌କେ। ହ୍ୟାଲୋ ଫ୍ରେଣ୍ଡ, ଆଶା ଅଛି ଯେ ଆପଣମାନଙ୍କୁ ମୋର୍ ଭ୍ଲଗ୍ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବଜାବେ, କାଏଁ ହେଲେ କି ଆପଣଙ୍କ ନିକେ ପହଲା ନୋଟିଫିକେସନ୍ ଯିବା ମୋର୍ ଭିଡ଼ିଓ ଛାଡ଼ଲେ କି। ତ ବତାବେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ। ଯଦି କିଛି ବି ଭୁଲ୍ ଥିବା ବେଲେ କମେଣ୍ଟ ବକ୍ସରେ ବି କମେଣ୍ଟ କରବେ, ମୁଇଁ ଜାନି ପାରମି ଆଉ ସୁଧରାବାର୍ ଲାଗି ଚେଷ୍ଟା କରମି। ତ ଆଜିର ଲାଗି ଏତ୍କି ରହୁଛେଁ, ବାଏ ବାଏ।